ହାଏ ଫ୍ରେଣ୍ଡସ୍ ମାନେ, ଏବେ ଦେଖୁନ୍, ମୁଇଁ RCMର ଫେସ୍ ୱାଶ୍ ଅଛେ, ଯେନ୍ଟା କି ଟି ଟ୍ରି ଅଏଲ୍ ମିଶିଛେ ଏଥି, ଆଉ ଏଟାକେ ମୁଇଁ ୟୁଜ୍ କରୁଛେଁ। ବହୁତ ବଢ଼ିଆ ଲାଗ୍ସି ଇ ଫେସ୍ ୱାଶ୍ଟା। ଆମର୍ ଡେଡ୍ ସେଲ୍ ମାନଙ୍କୁ ବାହାର୍ କରସି। ମୁଇଁ ଟିକେ ବାଗିର୍ ଜଷ୍ଟ ନେଲି, ଆଉ ମୁହେଁ ଏବେ ଭଲସେ ୱାଶ୍ କରବି। ପାନି ଟିକେ ଦେଲି ହେଟା, ଆଉ ମୁହଁରେ ଲଗାଲି। ଲଗଉଛେଁ ଏଟା। ଘସ୍ଲା ପରେ ଦେଖି ସ୍କିନ୍ ପୁରା ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ଆମର୍ ଡେଡ୍ ସେଲ୍ ମାନେ ପଲାସି, ଝୁରିଆ ନି ପଡ଼େ, ଦାଗ୍ ପିମ୍ପଲ୍ ସେଟା ପୁରା ବି ବଢ଼ିଆ ଛାଡ଼୍ସି। ଦେଖୁନ୍, ଇଟା ଟିକେ ମାନେ ଟିକେ 2-3 ମିନିଟ୍ ତକ୍ ଇଟା ଟିକେ ଭଲସେ ଇଏ କରବାର୍ ଅଛେ, ଭଲସେ ଘସ୍ବାର୍ ଅଛେ, ଯେନ୍ଟା କି ସବୁ ଆମର୍ କିଛି ମାନେ ଯେତେ ବି ଆମର୍ କୀଟାଣୁ ଜୀବାଣୁ ମାନେ ବି ଥିବା, ସବୁ ଇଟା ୱାଶ୍ କଲେ ସବୁ ପଲେଇ ଯିସି। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଇଟା, ମସ୍ତ ଲାଗୁଛେ। ଇଟା ୟୁଜ୍ କରବେ, ହର୍ ଲେଡ଼ିଜ୍, ହର୍ ଜେଣ୍ଟସ୍ ସମସ୍ତେ ୟୁଜ୍ କରବେ, ସମସ୍ତଙ୍କର ଲାଗି ବନା ହେଇଛେ ଇଟା। ଆଉ ଇ ଫେସ୍ ୱାଶ୍ ଥି ଖାସ୍ ଗୁଣ ହଉଛେ ଆମର୍ ଟି ଟ୍ରି ଅଏଲ୍ ଅଛେ, ଯେନ୍ଟା କି ଫେସ୍ର ଲାଗି ବହୁତ ବଢ଼ିଆ ଏ। ଇଟା ହର୍ ଲେଡ଼ିଜ୍, ହର୍ ଜେଣ୍ଟସ୍ ୟୁଜ୍ କରବେ ଇଟା। ଆଉ ୟୁଜ୍ କଲେ ହିଁ ଜାନବେ ହେନ୍ତା। ଦେଖୁନ୍, ମୁଇଁ କେନ୍ତା କେନ୍ତା କରୁଛେଁ, ହେନ୍ତା ହେନ୍ତା କରବେ, ମସ୍ତ, ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ସେ ଆଖିର ତଲେ ଯେନ୍ କଲା କଲା ହେଇଯାଏସି, ଝୁରିଆ ପଡ଼୍ସି କି ନି, ହେ ଜିନିଷ୍ ମାନେ ବି ନାଇଁ ହୁଏ ଏଥି, ଇଟା ଯଦି ୟୁଜ୍ କର୍ମା ବେଲେ ନାଇଁ ହେସି। ଫେସ୍ ୱାଶ୍ ଆମେ ଯେନ୍ଟା କି ସାବୁନ୍ରେ ଯେନ୍ଟା ଧୁଇ ହଉଛୁଁ, ଏଟା ଫେସ୍ ୱାଶ୍ରେ ଧୁଇ ହଉଁ। ଦେଖ୍ସି ବହୁତ ଜଣକୁ, ପ୍ରାୟ ଜଣ ସାବୁନ୍ରେ ୟୁଜ୍ କରସନ୍, ନାଇଁ। ଆମେ ମୁହଁର ଲାଗି ଫେସ୍ ୱାଶ୍ ବନିଛେ, ଫେସ୍ ୱାଶ୍କେ ୟୁଜ୍ କର୍ମା। ଆଉ ଇ RCMର ୟୁଜ୍ କରି, ବହୁତ ବଢ଼ିଆ ବ୍ରାଣ୍ଡ, ବହୁତ ବଢ଼ିଆ କ୍ୱାଲିଟି ଅଛି ପ୍ରଡ଼କ୍ଟର। ଆଉ ଇ RCMର ଫେସ୍ ୱାଶ୍ ୟୁଜ୍ କରବେ ଆପଣମାନେ ବି, ହେଲା। ୟୁଜ୍ କଲେ ହିଁ ଜାନିପାରବେ, ଆଉ ନାଇଁ ୟୁଜ୍ କଲେ ଜାନି ନାଇଁ ପାରବେ। ଏବେ ଦେଖୁନ୍, ମୁଇଁ ଇଟା ସାରଲି ଆଉ ୱାଶ୍ କରିଦେଲି। ୱାଶ୍ କଲା ପରେ ଦେଖୁନ୍, ମୋର୍ ସ୍କିନ୍ଟା କେତେ ମସ୍ତ ସଫା ଆଉ ପୁରା ଭଲ୍ ଲାଗୁଛେ, ଭଲ୍ ଲାଗ୍ସି। ଆପଣମାନେ ବି ୟୁଜ୍ କରବେ। ଆଶା କରୁଛେଁ ଆପଣମାନଙ୍କୁ ବି ଭଲ୍ ଲାଗିଥିବା। ଇଟା ୟୁଜ୍ କଲେ ହିଁ ଜାନବେ, ସମସ୍ତେ ୟୁଜ୍ କରବେ। ଦେଖୁନ୍, ଭଲ୍ ଲାଗୁଛେ ସ୍କିନ୍ଟା। ଆଉ ଇଟା ଦେଖୁନ୍, ମାଖିଲେ ବେଲେ କିଛି ନାଇଁ ବାହାରେ, ଆଉ ମସ୍ତ ସ୍କିନ୍ଟା ସଫ୍ଟ ରହେସି, ଭଲ୍ ରହେସି।